ତୁଇ ଏଟା ଭାବୁଛୁ ନା? ହଁ, ସେଥିର୍ଲାଗି ଧରିକିରି ଭାଗବାର୍ ଅଛି। ଆରେ ବେଟା, ହେଟା ନାଇଁ ବୋ। ଆଉ? ଦିୱାଲୀ ଆଉଛେ, ଫଟକା ନାଇଁ ଘିନୁ କେଁ? କାଟକା ବମ୍ ଘିନବୁ? ଟିଟିରି ଗୁଟେ ଘିନମି ବୋ। ତୁଇ କାଁ ହରନ୍ ଘିନବୁ? ହରନ୍ ନାଇଁ ବୋ ବେଟା, ଝିରଝିରି, ଝିରଝିରି। ଓ, ଟିଟିରି। ଯେନ୍ ଏନ୍ତା ଏନ୍ତା ହଲାସନ୍ ଛୁଆମାନେ। ଓହୋ, ହଁ। ଆଉ ସେ ଆଲୁ ଦମ୍ ଗୁଟେ ଘିନମି। ଆଲୁ ଭାଜିକରି ଖାଇବୁ? ଆଲୁ ବମ୍ ବଏଲି ବୋ, ଆଲୁ ବମ୍। ଓ, ହଁ, ହଁ। ଓ, ତୁଇ କାଁ କାଁ ଫୁଟକା ଆନବୁ ବୋ? ମୁଇଁ? ହଁ। ଏ ପକେଟ୍ ଫୁଟକା ଆନମି ରେ। ହେଟା କେନ୍ତାଟା ରେ? କେନ୍ତା ଥଇ? ରକେଟ୍ ହେଇଥିବା। ହଁ ବୋ, ହେଇଟା ନା। ଏ ବେଟା, ଆଉ କାଣା ଆନବୁ? ଆଉ ଟାଗର ବମ୍ ବୋ। ଏ, ଘୁମକେଇ ଦେବୁ ବୋ। ଆଉ? ଘୁମକେଇ କରି ଅଛୁ। କଡ଼ା ଏ। ଆଉ କାଣା ଦେଖିଲୁ ସେନେ? ଯାଉଁ ଫଟକା ଘିନି? ଯାଉଁ। ଚଲ୍। ଆର୍ ରାତିକା ପୁରା ଧୁଲକେଇ ଦେମା ଯେନ୍ ଫୁଟକା ଆନିଛେଁ ଯେ। ହଁ, ମୁଇଁ ବଲ୍ ଉଡ଼ାବାର୍ ଅଛି। ଦେଖି ନା ପାରବା କେଁ କଣା ଶଲା, ଫୁଟକା ଧରିକିରି ଯାଉଛେଁ ଯେ। ଦେଖା ଦେ, ଦେଖା ଦେ, ଫୁଟକା। କାହିଁ ଭାଗଲୁ? ଫୁଟକା ଉପରେ ଫୁଟାମି ବେ। ହେଟା ନାଇଁ କହି ରେ, ଫୁଟକା ଦେଖା ବୋଇଲି। ଧର୍ ତ ଧର୍, ବେଗଟା ଧର୍, ଫୁଟକା ଦେଖାସି। ଦେଖ ବେ ଦେଖ, ଫୁଟକା ଦେଖ। ଛି ନା ବେ ଶଲା, ତେରେ ଫୁଟଲାଟା ବି ନା ଫୁଟେ। ଭାଗ ଭିକାରୀ। ଧର୍, ଧର୍, ବେଗ ଥି ବଡ଼ ଯୋ ଫୁଟାମା, ଚଲ୍। ଚଲ୍, ଚଲ୍। ଆ ଦେଖ, ମୁଇଁ ରକେଟ୍ ଆନି ଆଲି। ଆନା ଦେଖମା। କାଏଁ ଯେ ନାଇଁ ଉଡ଼ବା? ହେଟା ହେନ୍ତା ଉଡ଼ବା କି ମାଚିସ୍ ମାରଲେ କିରି ଉଡ଼ବା। ଓ। ଏନ୍ତା ଉଡ଼ାମି ନା ପୁରା ହେଲିକପ୍ଟର ଥି ବାଜବା। ସତେ? ଚାଲ୍ ତ ଉଡ଼ା। ହେନୁ ପଟାମା ଯୋ, କାହାରିର୍ ବୁଆର୍ ଦମ୍ ନାଇଁ ନ, କେ କହେବା? ଚଲ୍, ଚଲ୍। ଚଲ୍। ମୁଇଁ ନାଇଁ ପାରେ, ତୁଇ ପଟା। ଦିଆ। ନାଇଁ ନା। ପୁରା ଫଟା। ସତେ ପଟାମି? ଫଟା, ମୁଇଁ ନାଇଁ ଡରେ ବୋ। ଫଟାଲି? ଫଟା। ନା ଡରବାର ତ? ନାଇଁ, ନାଇଁ। ଫଟା ବୋ। ଫୁଟଉଛୁ, ଫୁଟଉଛୁ। କାଁ ଫୁଟଉଛ ବୋ? ଚାଲ୍, ଧର୍, ଧର୍, ଅଲଗା ଦି ଫୁଟାମା। ଯୋ, ଯୋ, ଅଲଗା ଦି ଯୋ ଫୁଟାମା ଯୋ। ତୁଇ ଛୁଆଟେ ଡରେଇ ଦେଲା ବେ, ଏଡ଼େ ଟିପି। ଛାଡ଼ ବେ, ଛୁଆର ବୁଆର ଆଗੜੇ ଫୁଟାମି ବେ ଫୁଟକା ମୁଇଁ। ଆରେ ଡରିକିରି କାଁ ହେଲା ବେ ଏନକେ? ଚାଲ୍ ତ ଚାଲ୍, ହେନୁ କାହାରିର୍ ବୁଆ କେ, ଚାଲ୍। ଚାଲ୍। ଦେ, ଏବେ ଦେ, ହାତେ ଫୁଟେଇ ଦେମି ଏଛିନି। ଚାଲ୍, ହଁ। ଲେକା। ଦେଖ, ମୁଇଁ ଫୁଟେଇ ଦେମି ଏଛେନ୍। ଫୁଟା ତ ହେଲେ ଦେଖମା। ରଥ, ରଥ। କିଏ ନା ଦେଲେ ଚାମି ରେ ଭାଇ, ଦେଖୁଛୁ ତ ମୋର୍ ଗୁଲଗୁଲା। ଠିକ୍ କହିଲୁ। ଲେ, ଦେଖ। ଦେଖୁ ତ, ହାଁ? ଫଟା। ଦେଖୁ ତ। ଡର ଲାଗଲେ କହିବୁ ମତେ।